ଆଜି ମୁଇଁ ମୁମଫୁଲି ବାରନେ ଏକା ଶୋଇଯିବି ବୋଲିକିନା ନାଇଁ ଭାବିଥି। ହେଲୋ ଗାଇଜ, welcome କରୁଛେଁ ଆଉ ଗୋଟେ ମୋର୍ ନ୍ୟୁ ମିନି ଭ୍ଲଗ ରେ। ସକାଲୁନ ମୁଇଁ ପଲି ଆସସି ଦୁକାନ ଖୋଲବାକେ, ଆଉ ଦୁକାନ ରେ 1-1.5 ଘଣ୍ଟା ରହେଲା ପରେ ତାର୍ ପରେ ମୁଇଁ ନାସ୍ତା ଆନସି ଆଉ ଖେବାର୍ ରେ ଲାଗି ଯାଏସି। ଆଜି ଆମର୍ ଖେତେ ମୁମଫୁଲି ଘିଚମୁ, ଚାଲ ତମେ ବି ଦେଖବ। ଆଉ ଖେତ୍ କେ ବାହାରି ଯାଏସି, ଆଉ ଟିକେ ପରେ ଖେତ୍ କେ ବି ପହଞ୍ଚି ଯାଏସି। ଆଉ ଇନ୍ନ ଆସିକିନା ଦେଖସି ଯେ ତ କେନ୍ ବି ନି ଆସଲାର୍ ତା। ଆଉ ଇଟାକେ ତମେ ମୁମଫୁଲି କି ବାଦାମ ବଲସ ଯେ କମେଣ୍ଟ ରେ ଟିକେ ବତାବ। ଆଉ ଗୋଟେ ଜାଗାରେ ବସିକିନା ମୁଇଁ ଖେବାର୍ ରେ ଲାଗି ଯାଏସି। ଆଉ ତମକେ ମାନକେ ଦରକାର ବେଲେ କମେଣ୍ଟ କର, ଘର୍ କେ ନି ଦେବି ସିଧା, ଆଉ ପଇସା ବି ନେବି। ଆଉ ମୁମଫୁଲି ଖାଇକିନା ଟିକେ ଜଗଲା ପରେ ଆମର୍ ଯେନ୍ ଚାଷ୍ କରିଛନ୍ ସେ ଦାଦା ବି ପଲି ଆସନ୍। ଆଉ ମକେ ଦେଖାଉଛନ୍ କି କଞ୍ଚା କେନ୍ଟା ବି ନେଇନା। ଆଉ ଜନ୍ଧ୍ରା କେତେଟା ରୋପିଥିନୁ ଯେ ଗୋଟେକ୍ ବାହାରିଛେ। ତାର୍ ପରେ ମୁଇଁ ମୁମଫୁଲି ଘିଚବାର୍ ରେ ଲାଗି ଯାଏସି। ଆଉ କିଏ କିଏ ମୋର୍ ଏନ୍ତା ଘରର୍ କାମ୍ ନି କର, କମେଣ୍ଟ ରେ ବତାବ। ଆଉ କାମ୍ କରିକିନା ତ ମୁଇଁ ଥକି ଯାଇଥିଲି ନା, ତ ପାଏନ୍ ଟିକେ ପିଇଦେଲି। ଆଉ ଖାନା ବି ଆସି ଯାଇଥିଲା ନା, ତ ମୁଇଁ ଖାନା ଖାଇବାର୍ ରେ ଲାଗି ଯାଏସି। ପରେ ମୁମଫୁଲି ତୋଲା ଆରମ୍ଭ ହେଇଯାଏସି। ସେଥିନେ ମୁଇଁ ବି ଟିକେ ଯୋଗଦାନ ଦେଇଦେସି। ତାର୍ ପରେ ହାବା ବି ମସ୍ତ ଚାଲୁଥିଲା, ତ ମୁଇଁ ଟିକେ ଶୋଇଦେସି। ତ ମୁଇଁ ପୁରା 1 ଘଣ୍ଟା ଏକା ଶୋଇଦେସି। ତାର୍ ପରେ ମୁଇଁ ନଦ୍ ନେ ଗାଧା ପାଧା ବି କରିଦେସି। ଆଉ ଏତ୍କି ଜମିକେ ଆଜି ସରିଛୁଁ, ବାକି କାଏଲ୍ ଦେଖମା।